ଆମରି ଆଉ ପଇସା ଥିଲେ ତ। ଯେ ତମେ ଆମ ଘରେ କେଡ଼େ କାମରେ ଝଗଡ଼ା ହଉଛ, ତମେ ତମ ଘରେ ଝଗଡ଼ା। ହାଇ, ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ନମସ୍କାର। ମୁଇଁ ପିଙ୍କି, ପିଙ୍କି ଅଲ୍ ଡେ ବ୍ଲଗ୍କେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ଏଟା ସକାଳ ଟାଇମ୍ ହେଇଥିଲା ନ, 8:30 କି କେତେ। ତ ଏଟା ନେଇକି ହଜବେଣ୍ଡ ଯାଇଥିଲେ ଆଣି ଜୟନ୍ତୀ ହୋଟେଲ ନାସ୍ତା। ତ ଯାହାର ଢୋକଲା ଯେ ପସନ୍ଦ ସେ ଖାଇବା, ଯାହାର ସମୋସା ପସନ୍ଦ ସେ ଖାଇବା, ଲେକିନ୍ ଏବେ କମ୍ କମ୍ ସବୁ ଅଣା ହେଇଛେ। ନାଇଁ ତ ଆମ ଘର ନିକା ଆଣଲେ ଜଣକା ଯୁଡ଼େ ତିନିଟା ଲେଖା ହେନ୍ତା ଆଣନ୍, ମତଲବ ସେଟା ସବୁ ଥର ଫିକବା ଲାଗି ପଡୁଛେ। ତ ମୁଇଁ ଆଜି କହିଲି କି ହେନ୍ତା ବାପା ତ ଗୁଟେ ନ ଖାଇବେ, ଯେନ୍ଟା ବି ଖାଇବେ ଗୁଟେ ହିଁ ଖାଇବେ। ଆଉ ମୁଇଁ ବି ହେନ୍ତା ଗୁଟେ ଖାଇବି, ତ ତମେ କେତେ କେତେ ଖାଇବ? ତ ତମେ ବି ହେଥିଲାଗି କମ୍ କମ୍ ଆଣବ। ତାପରେ ମିଠା ବି ଅଛି, ପିଠା ବି ଅଛି, ଆରସା ପିଠା ବି ଅଛି, ଜିଲେବି ଅଛି, ତାପରେ ସେ ଲଡୁ, ବୁନ୍ଦି, କାଣା କାଣା ସବୁ ଅଛି। ତ ମୁଇଁ କହିଲି କି ଯାହା ବି ଆଣୁଛ ନିକା ଟିକେ କମ୍ କମ୍ ଆଣ, ବେଶୀ ନାଇଁ ଆଣ। ଏଟା ସବୁ ଗୁଟେ ଗୁଟେ ମିଶେଇକିରି ଦେଲା ପରେ ବି ନିକା ବହୁତଟେ ହେଇଯିବା। ତମେ ନିକା କିଛି ଜାଣବା ନାଇଁ, କିଛି ନାଇଁ, କେତେଟା ଆଣି ପକ ସବୁଦିନ, ଆଉ ସବୁଦିନ ମତେ ଫିକବା ଲାଗି ପଡୁଛି। ଇମାନେ ନା ଯଦି ଧର ଘରେ ଖାଇବାର ଲାଗି ଆଣବ ଟିକେ ଯ ବୋଇଲେ ଏକାଥରେ ଧରି ଆଇବେ ଜରିଏ, କିଏ ଗୋଟେ କୁଣିଆ ଆସିଛି ଯ ତ ଟିକେ ଆଣବ ବୋଇଲେ ପୁରା ଧରିକିରି ଜରି ଆଇବେ ଭାରି। ତ ପଇସା ୱେଷ୍ଟ ହଉଛି କି ନାଇଁ? ତ ମୁଇଁ ହେଥିଲାଗି କହେସିଁ କି ଯଦି ହଁ ଖାଇଲେ ଯଦି ପେଟକେ ସେଟା ଗୁଟେ ହଁ ଖାଇ ଦଉଛନ୍, ସେ ଛୁଆମାନେ ବି ଖାଆନ୍ତିନି, ଆଉ ମୁଇଁ ତ ବି ଗୁଟେ ସିଙ୍ଗଡ଼ା ଖାଇଲେ ଆଉ ଦୁଇଟା ଖାଇ ନାଇଁ ପାରେନ। ତ ସେଥିର୍ ଲାଗି ବୋଲିକିରି ନିକା କମ୍ କମ୍ ଆଣବ ବୋଲିଥିଲି। ତ ଏଟା କାଣା କାଣା ଆଣିଛନ୍, ଏଟା ସମସ୍ତଙ୍କର ଲାଗି। ତ ସମସ୍ତେ ଏଟା ଖାଇଦଉନ୍ ଟିକେ ଟିକେ, ଆଉ ମୁଇଁ ଖାଲି ଢୋକଲା ଗୁଟେ ଖାଇମିନ। ଆଉ ଆଣ ସିଙ୍ଗଡ଼ା ଗୁଟେ। ସିଙ୍ଗଡ଼ାଟା ଖା, ତତେ ସିଙ୍ଗଡ଼ା ତୋର୍ ଲାଗି ବୋଲି ମଗେଇଲି। ଧର୍ ନେ। ଖାଇଦେଲେ ଆଡୁ ବସିକିରି କାନ୍ଦୁଥିବୁ। ବାପା ଖାଇଲେଣି ନାସ୍ତା। ଆମରି ଆଉ ପଇସା ଥିଲେ ତ, ପଇସା ପଡି ପୁଡା ଗଲା ଆମର। ଏ ରୁଟି ମାନେ ଥାକେ ଅଛି, ଖାଇଥ। ବେଳାରେ ପଛେ ଭାତ ନାଇଁ ଖାଇବ। ବାପା ରୁଟି ଟିକେ ଖାଇଲେ ଆଉ ଢୋକଲା ଟିକେ ନ ଖାଇଲେ। ଚଟନି ଟିକେ ନେ। କାମୁଡୁଛି। ଓକେ। ଖାଇବ ଏଇ। ତମେ ତ ଖୁଆଇଦେବ, ଖାଇବ ଟିକେ ସାଙ୍ଗରେ। ମୁଇଁ ଥମ୍ବନେଲରେ ବନାବାର ଅଛି ମତେ। ଏଁ? ଫେର୍ ତାର କାଣା ହେଲା ଆଜି? ନାରଦ ସବୁଆଡେ ବୁଲୁଛି, ସବୁ ରାଇଜ୍ ରାଇଜ୍ ବୁଲୁଛି। ବନ୍ଦ କର, ମତେ 10 ମିନିଟ୍ କେତେ ଲାଗବା, ଆମେ ଗାଧବା ଲାଗି ଥମ୍ବନେଲରେ ବନାମି ଆଉ ଅପଲୋଡ ମାରମି ଭିଡିଓ, ତାପରେ ଗାଧେଇ ଯିମି। ଅଧା କିଲୋ ଚିରକି ମାଛ ଆଣିଛନ୍ ତ ବେଲେ ଲାଗବା। ହେଟା ତମର ଲାଗି ଅଣା ହେଇଛି, ନାହେଲେ ପୁତକୁନୁ। ଆଣିଥିଲେ ନାଇଁ ହେଇତା। ଅଧା କେଜି ବି କାହିଁ ଆଣି ଯାଇଛନ୍? ଯେ ତମେ ଆମ ଘରେ କେଡ଼େ କାମରେ ଝଗଡ଼ା ହଉଛ, ତମେ ତମ ଘରେ ଝଗଡ଼ା ହବ। ଏଇ ଦାନି ଦେଖିରେ ଇଆଡ଼େ ଯାଉଛି। ଏ ତରେ ସେଉ ବସ୍ତାଟା କିଏ, ହେଟା କାଣା, ସେ ସାନ୍ତରା ବସ୍ତାଟା କିଏ ଖାଇବା ଆଣିଛୁ ଯେ? ତୁଇ ଖାଇବି ବୋଇଲୁ? ଖାଇବି ବୋଇଲି ଯେ ତମେ ହେତକି ଆଣବୁ କିଲୋ ବୋଇଲି? ଛୁଆମାନେ ନାଇଁ ଖାନ୍, ତୁଇ ଖାଲି ଖାଇବୁ। ଛୁଆମାନେ ନାଇଁ ଖାନ୍। ଛୁଆମାନେ ଖାଇବେ, ତୁଇ ଖାଇବୁ, ଫ୍ରିଜରେ ରଖିଦେଇଥିବୁ। ଫ୍ରିଜରେ ତ ଖୁବ୍ ଜାଗା ନାଇଁ ନା। ସେ ତୋର ଖିରି ଡିକଚିଟା ବି ଅଛି, ମନେ ଅଛି କି ନାଇଁ? ଯା, ଗୁଟେ ପ୍ଲେଟ ମାରିଦେ। ଏ, ମୁଇଁ ନାଇଁ ପାରେ ଆଜି, ତମେ ଅଛ, ତମେ। ଏଟା ତ ବାଢ଼ି ଦେଇଛେ, ଫେର୍ କେତେ ଥର ଦେବି? ହଁ, ଏତେ ଥର ଖାଇବ। ଚେୟାର। ଏଇଆଡ଼େ ଆସ, ଏଇଠି ବସ, ଏଇଠି। ଦାଦା। ବାବୁକେ ଟିକେ ଖୁଆଇ ଦିଅ, ଯ, ସିଙ୍ଗଡ଼ା। ମା, ଦେ ତନୁ ସିଙ୍ଗଡ଼ା ଗୁଟେ ଦେ, ତୋର ଜଇଁ ଦେକେ ଖୁଆଇ ଦେବେ। ଯ, ସିଙ୍ଗଡ଼ା ଖାଇବ, ଯ। ସିଙ୍ଗଡ଼ା ଦେକେ ଖୁଆଇ ଦିଅ। ସେ ସିଙ୍ଗଡ଼ା। ଏ ଢୋକଲା ବି ଖାଏ ଯେ ଟିକେ କେତେ ଖାଇବ। ସିଙ୍ଗଡ଼ା ଗୁଟେ ଖାଇଲେ ବି ତାର ପେଟରେ କାହିଁ ଜାଗା। ଜଲଦି ସାର୍। ତାର ମୋବାଇଲ ସିଜ୍ କରିଦେମି, ଦେଖ କହୁଛେ। ତମେ ସିଜ୍ କରବ। ଆଣିକିରି ଧରେଇ ଦଉଛ ଆରୁ ସିଜ୍ କରୁଛ ତମେ। ନାରଦଟା ଆମ ଘରକେ ଆସୁ ନହେଲେ ଏବେ। ଯାହା ହବା ଦେଖାଯିବ। ଯେ ମତେ ଏଇନା ନାରଦ ଢୁକଲେ ବି ଚିନ୍ତା ନାଇଁ ନା, ମୋର ବୁଆ ମା ପଳାମି ସାଙ୍ଗରେ। ଏ ବାବୁ। କାଁ ହେଲା? ମାନେ ପଇସା ବି ଅଛି। ମୋର ବୁଆ ମା ବି ପାଖରେ ଅଛ। I don't care, Narad ଢୁକଲେ ବି ଏବେ। ଏ ମା, ତୁଇ ଯାଇ ସାରିଲେ ମତେ ପୁଜଲେଇ ମୁଜଲେଇ କରି ହୁଡ଼ି ହୁଡ଼ା କରି ନେଇଯିବେ। ଚାଲ, ହେଇ ବେଲା ବୁଲେ ଆମେ ଯାଉଁ। ପଇସାଟା ଅଛି କି ନେଇ ଗଲା ଦେଖୁନ ଫେର। ତ ଏଟା ଏମାନେ ଖାଉଥିଲେ, ଆଉ ଏ ଭିତରେ ଗୁଟେ ଆମର ଏନ୍ତା କଥା ଗୁଟେ ପଡ଼ିଥିଲା, ତ ଏଟା ଆମେ ସାଉଣ୍ଡ ହେଥିଲାଗି ମ୍ୟୁଟ୍ କରିଦେଲି କି ଏନ୍ତା କିଛି କଥା ନାଇଁ, ଲେକିନ୍ ହେନ୍ତା ଗୁଟେ କଥା, ତ ଏଟା ଆମେ ମ୍ୟୁଟ୍ କରିଦେଲି ସାଉଣ୍ଡ। ହସା ବି ଲାଗୁଥିଲା ଏଇ କଥା ହେଲା ବେଳେ, ଆଉ ଖରାପ ବି ଲାଗୁଥିଲା। ତ ଏଟା ମା ହସି ପକଉଛି ଫେର୍। ସେ ମତଲବ ସେ ତାର ମନରେ ଯେତେ ବି ଦୁଃଖ ଥାଉ, ସେ ସବୁବେଳେ ତାର ମନକେ ସବୁବେଳେ ସେ ଖୁସ୍ କର୍ଲାଗି ଚେଷ୍ଟା କରସି ଆଉ ହସି ହୁସା ପକଉଥିସି। ମୋର୍ ବାପା ଯେ ସବୁବେଳେ ମତଲବ ଭାବି ଭାବି ତାଙ୍କର ମନ ସବୁବେଳେ ଦୁଃଖ ହେଇଯାଏ, ହେଲେ ମୋର୍ ମା ବି କାନ୍ଦସି। ତ ମୁଇଁ କହେସିଁ କି ତୁଇ ଆମ ଘରେ ଯଦି ଅଛୁ, ଟିକେ ଶାନ୍ତିରେ ଟିକେ ହସ୍, ଟିକେ କି ରହ, ଟିକେ ଶାନ୍ତିରେ ରହ। ରାଉରକେଲାରେ ତ ରହୁଛୁ, ଏକଲା ରହୁଛୁ, ଯାହା ବି ଦୁଃଖ ସୁଖ ସବୁକେ ଫେସ୍ କରୁଛୁ। ଆଉ ବାପାକେ ଧରିକିରି ଏକଲା ଯେନ୍ ରହୁଛି ନିକା, ମୋର୍ ମା ବହୁତ ମୁସ୍କିଲରେ ରହୁଛି। ବାପା ଯେତେବେଳେ, ସେ ପାଣି ରହିଯାଉଛି ନା ତାଙ୍କର ଛାତିରେ ବେଶୀ, ତ ବାପା ପୁରା ଧ୍ୱଂସ ହେଇଯାନ୍, ଯେନ୍ତା କି ପୁରା ଏବେ ନ ଜୀବନ ପଳାବା ଏନ୍ତା ହେଇଯା ବୋଲେ ନିକା। ମୋର୍ ମା ଏକଲା କେନ୍ତା କରି ସେ ସିଚୁଏସନ୍କେ ସାମ୍ନା କରେ ଯେ ସେ ଭଗବାନ ଜାଣେ। ମୁଇଁ ତ ନିଜେ ଏକଲା ଥିଲେ ନିକା ବାପା ଯେନ୍ତା ହୁଅନ୍ତ ଯେ, ମୁଇଁ ଯଦି ଏକଲା ଥାଇତି ନିକା ପୁରା ସତେ ମୁଇଁ ହେନ ଏକା ସେନ୍ସଲେସ୍ ହେଇଯାଇତି। ତ ଏଇ ଭିତରେ ନିକେ ଆମ ଘରକେ ଆସିଥିଲେ ଗେଷ୍ଟ, ତ ଏଟା ମୁଇଁ ଚା ବନଉଥିଲି ଆଉ ଆମ ଘର ଲାଗି ବି ଚା ବନଉଥିଲି। ଚା ତ ମୁଇଁ ନାଇଁ ପିଏ, ମୋର ହଜବେଣ୍ଡ ବି ନାଇଁ ପିଅନ୍, ମା ବାପା ଆଉ ଯେନ୍ ଆସିଛନ୍ ନିକା ତାଙ୍କ ମାନଙ୍କର ଲାଗି। ତ ଏଟା ଚା ବନଉଥିଲି। ଆଉ ଏଇ ଜାଣିଛନ୍, ଗାଈ କ୍ଷୀରର ଯଦି ତମେ ଚା ବନାବ ନା, ଯେତେ ଇଟା କଲେ ବି ପାଣିଆ ପାଣିଆ ଦିସି ନ। ତ ନାସ୍ତା ପତର ସେମାନେ ସବୁ କରିଦେଲେନି, ମୋର ହଜବେଣ୍ଡ, ବାପା, ମା ସବୁ କରିଦେଲେନି। ସ୍ନେହା ନେହା ବି ସ୍କୁଲରୁ ଆସିକିରି କରିଦେଲେନି, ଲେକିନ୍ ମୁଇଁ ନାଇକା ଗାଧେଇ ନାଇଥିଲି ବୋଲି କରିନାଇଥିଲି। ତ ଏବେ ମୁଇଁ ଗାଧେଇକିରି ଆସଲି, ତ ଏବେ ମୁଇଁ କରମି। ଇଆଡ଼େ ମୋର୍ ଭାତ ଫୁଟୁଛେ, ସେ ହିଟର ଖରାପ ହେଇଥିଲା କିନି, ତ ହିଟରଟା ଫେର୍ ସଜେଇକିରି ଆଣିଦେଲେ। ଆର ହିଟରଟା କାଢ଼ିଦେଲି, ଆର ହିଟର ମତେ ବିଲକୁଲ ବି ପସନ୍ଦ ନାଇଁ, ତ ସେଟା କାଢ଼ିଦେଲି, ସେଟା ବହୁତ ସ୍ଲୋ ଅଛି। ମା ବି ପିନ୍ଧିଛି ନାଇଟି, ମା ଘରେ ପିନ୍ଧିଛି ନାଇଟି। ତ ଏଟା ମାଛ୍ ମା ଧୁଇ ଧୁଆ କରି ଆଣିଛି, ଆଉ ଯେନ୍ କଡ଼େଇ ମୁଇଁ କେବେ ୟୁଜ୍ କରବାର୍ ନାଇଁ, ସେ 50 ବର୍ଷର କଡ଼େଇକେ ସେଟାକେ ସେ ଆଜି ଇଏ କରେ। ହଁ, ତ ମାଛ୍ ଧୋଇବାଟାରେ ହେଟା କାଣା? ସେ କଡ଼େଇରା ମୁଇଁ କେବେ ୟୁଜ୍ କରବାର୍ ନାଇଁ, ଏଥିରେ ମାଛ୍ ରଖିଛି ଧୁଇକିରି, ହଳଦୀ ଦେଇକିରି। ଆଉ ବାପା ଆମର ବଡ଼ ମାଛ୍ ଖାଆନ୍ତିନି, ତ ବାପା ଲାଗି ଏଟା ଛୋଟ ଛୋଟ ମାଛ୍, ସେଟା ବି ହଳଦୀ ଦେଇଛି। ଆଉ ଏଟା ପଣସ, ବାପା ବହୁତଟେ କହିଲେ କି ନାଇଁ ପଣସ ଖାଏ, ତାଙ୍କର ପଣସ ଇଚ୍ଛା ଥିଲା ବୋଇଲେ ସେ ଆଗର ଥର ଯେନ୍ ଆସିଥିଲେ ସେତେବେଳେ ଏଡ଼ିକି ଏଡ଼ିକି ହେଇଥିଲା, ହେତ୍କି ଦିନୁ କହୁଥିଲେ ନାଇଁ କି ମା? ତ ଆଜି ନିଜେ ଗଲେ ପଣସଟେ କାଟି ଆନଲେ, ଆଉ ଏଟା ପଣସ ତରକାରୀ ବୋଲିକିରି କହୁଛନ୍, ତ ଏଟା ପଣସ ତରକାରୀ ଏଟା ବନା ହବା। ଆଉ ଇଆଡ଼େ ଏଟା ବଡ଼ ମାଛ୍, ଛୋଟ ମାଛ୍, ଆଉ ଏଟା କ୍ଷୀର ବାଲି କ୍ଷୀର ଦେଇଛି, ଗରମ ନାଇଁ କରବାର୍ ତାହେଲେ ଇଆଡ଼େ ଭାତ ବସିଛି। ତ ଫଟାଫଟ ଦୁଇ ତିନି ଇଆଡ଼େ ବନେଇଦେମୁ, ଦୁଇ ମାଝି ମିଶିକିରି ଜଲ୍ଦି ଜଲ୍ଦି ହେଇଯିବା। ମୁଇଁ ଯାଉଛେ ଟିକେ ନାସ୍ତା କରମି। ତୁଇ ଗାଧି ଦେ ନହେଲେ। ଯା ଗାଧି ଦେ, ହେଠୁ କର୍ମା। ହଁ, ତ ଇଣ୍ଡକ୍ସନ୍, ଆମର ହିଟର ଗ୍ୟାସରେ କରିଦେ। ହେ ଉପରେ, ଉପରେ ଦେଖ। ହେଟା ଗରମ ପାଣି ବାପା ଲାଗି କରିଥିଲି। ହଁ। କେତେ ଚାହା ପକେଇଛୁ ଦେଖ ତ। ତ ମୁଇଁ ନାସ୍ତା ଟିକେ କରିଦେସି। ଢୋକଲା ଆଉ ଜିଲେବି ଅଛି, ମୁଇଁ ନାଇଁ ଖାଏ, ଖାଲି ଢୋକଲା ଟିକେ ଖାଇବି। ଆଉ ରୁଟି ପୁରା ଭର୍ତ୍ତି ହେଇଛି ହଟକେସରେ ପୁରା। କାଲି କିଏ ରୁଟି କିଏ ଖାଇନା, ସବୁ ରୁଟି ଭର୍ତ୍ତି ହେଇଛି। ଯିଏ ଖାଇବା କଥା ଖାଇବେ, ତ ମା ପୁଅ ଟିକେ ଖାଇବେ। ବାବୁ ଖାଇଛି ଯେ ବହୁତ କମ୍ ଖାଇଛି, ତ ଟିକେ ଟିକେ ଖାଇଦଉଁ ଦୁଇ ଜଣ। ଚାଲ ରେ ବାବୁ ଖାଇମା। ବାପା ଏନୁ ଶୁଇଛନ୍ ନାସ୍ତା କରିକିରି, ଆଉ ଇଏ ଯାଇଛନ୍ କେସିଙ୍ଗା। ମୋର୍ ମା ଖୁରି ବାଟେ କେନ୍ତା ପାଣି ପିଇ ଦଉଛେ। ତ ଚାଲ, ସ୍ନେହା ନିହା ନାସ୍ତା କରିକି ଯାଇଛନ୍ ଭିତରେ, କାଣା କରୁଛନ୍ ଯେ ଭଗବାନ ଜାଣେ। ଏ ମା। ରୁଟି। ସବୁ କଟା ବଛା ସରିଗଲା ପରେ ନିକା ଏଟା ମୁଇଁ ବାଟି ବୁଟା ଦେଲି। ତାପରେ ଏଟା ମା ଆସଲା ଗାଧିକିରି, ଆଉ ଏଟା ରାନ୍ଧୁଛି। ସବୁ ସିଝେଇ ସୁଝା ଦିଆ ହେଇଥିଲା ଆଗରୁ, ଆଉ ମସଲା ମସଲି ବଟା ବଟି ହେଇଗଲା। ତାପରେ ସେ ପଣସ ତରକାରୀ ଟିକେ ତୁଇ ଭଲ୍ କରବୁ, ମତେ ନାଇଁ ଆସଲା। ମତେ ନା ମା ମାଛ ଝୋଳ କଲେ ନା ମତେ ବହୁତ ଭଲ୍ ଲାଗେ, ମତେ ନିଜରଟା ବିଲକୁଲ ନାଇଁ ଭଲ୍ ଲାଗେ। ମା ଯଦି ମାଛ ଝୋଳ ବନେଇଥିବା କି ମୋର୍ ମାଉସୀ ଯଦି ମାଛ ଝୋଳ କରିଥିବେ ନା, ମତେ ବହୁତ ଭଲ୍ ଲାଗ୍ସି। ଲେକିନ୍ ତାଙ୍କର୍ ଚିକେନ୍ ମତେ ଭଲ୍ ନାଇଁ ଲାଗେ। ସେମାନେ ଚିକେନ୍ କଲେ ଟିକେ ଝୋଳ କରସନ୍ ନା, ମତେ ହେଥିଲାଗି ଭଲ୍ ନାଇଁ ଲାଗେ। ଲେକିନ୍ ମାଛ୍‌କେ ଝୋଲ୍ ଯେନ୍ ବେସାର୍, ସୁର୍ଷେ ବଟା ଯେନ୍ ନିକେ ସେଥିରେ କଲେ ମତେ ବହୁତ ଟେଷ୍ଟି ଲାଗେ। ତ ମା ଯେବେ ବି ଆସଲେ ମୁଇଁ କହେସିଁ କି ତୁଇ ମାଛ୍ ବନା ବୋଲିକି। ସିଆନେ ଆଡ଼େ ଦେଖୁଥିଲେ। ମାମି ଫୋନ୍ କାଇଁ ଧରିଛୁ ତୁଇ? ଏ ନାନୀ ଫୋନ୍ କାଇଁ ଧରିଛୁ ତୁଇ? नानी फोन फेवरेट है। ନାନୀ ଫୋନ୍ ଫେଭରେଟ୍ ହେ? ହଁ। ବା, ଦେଖୁଛ? ଶୁଣୁଛ କାଁ? ତାର ନାନୀ ଫୋନ୍ ତାର ଫେଭରେଟ୍ ହେ। କପଡ଼ା ନିଅ, କିଚେନଟା ପୁଛି ଦିଅ, କେତେଟେ ଅଛି, ନହେଲେ ପକେଇ ପୁରା ପୁଛବାକେ ପଡବା ଏଇଟା ସବୁ। ହଁ, ତ ଏନ୍ତା ପାଣି ପଡିଛି। ଲମ୍ବା ଲମ୍ବା ଝାଡୁ ମାନେ କାହିଁ ଗଲେ? କେନ୍ ଲମ୍ବା ଝାଡୁ ଅଛି ଆଉ? ଏ ଦିଟା। ହେଥିରେ ମତେ ଭଲ୍ ନା ଲାଗେ। 4 ଦିନ, 10 ଦିନ ଲାଗ୍ସି ହେଥିରେ ଝାଡୁ କଲେ। ହେଟା ନାଇଁ, ସାଙ୍ଗେ ସାଙ୍ଗେ ସିଆଡ଼େ ରଖିଦେବେ ନା, ଫିକିଦେବେ, ଗଲା। ହେଥିରେ ତୁମକୁ କାଣା ଭଲ୍ ଲାଗେ ଯେ କାଣା? ମତେ ଏନ୍ତା ଝାଡୁ ମାନେ ସେ ରହେସି ଗୋ, ଏଥିରେ ଟୋଟାଲ ଧୂଲି ମାନେ ବି ଯିବା, ବୁଝିଲ? ଏଟା ଫେଡ଼ାକ ଫେଡ଼ାକ ପଲଉ। ଫେଡ଼ାକ ଫେଡ଼ାକ ହେଟା ଭଲ୍ ହେସି ମତେ। ମଇଳା ଯେ ନାଇଁ ଫିକିଛେଁ। ହେଁ? ପଣସ କାଟିଛି ମା, ମଇଳା ଫିକିଛି ଯେ ପଣସ କାଟା ହେଇଛି। ଚାଲ। ବାସି ଖିରି। ସ୍ନେହା। ଏବେ ପାଣି ଆସଲା ତ ପାଣି ଆଣି ଯାଇଥିଲୁ ମା ମୁଇଁ, ତ ଏଟା ପାଣି ମା ସବୁ ଆଣିଦେଲା, ମୁଇଁ ଭର୍ତ୍ତି ଦେଲି ସେନ। ଏଟା ମାଛ ଭଜା। ଏଇଠି କାଣା କରିଛି? ଏଟା ପଣସ ତରକାରୀ, କଷି ପଣସ ବୋଲି କେନ୍ତା ହେଇଛି। ଏଟା ମାଛ ତରକାରୀ, ପଣସ ଇଏ, ଆଉ ମଟନ, ମଟନ ଇଏ। ଆଜି କ୍ଷୀର ଗରମ ନାଇଁ କରବାର ଆମେ। ଇଆଡ଼େ ଭାତ। ଦେଇଦେବ। ମାଛ, ଲେମ୍ବୁ, କାକୁଡ଼ି, ପିଆଜ, ଭାତ, ମାଛ ଭଜା, ପତରକୁବି, ପଣସ ତରକାରୀ, ଖିରି, ମଟନ ପୁଟା। ଖାଇବା ତ ପୁରା ଜମିଗଲା ଆଉ। କିଏ ରେ ବେଟା? ଆରେ, ଏ କର ତ, କାଟି ଦେ ନା, କାଁ ଦେଖ। ବ୍ଲକ୍ ମାର ଦେ। ସମସ୍ତଙ୍କୁ। 1000 ଟଙ୍କା ଦେଲା? ନାଇଁ, ଦେବା ନା, ଦେବା। ଆଉ ମାଣ୍ଡିଆ ଦେବା, ମାଣ୍ଡିଆ ଆସିନି। ଆମର ଆଡ଼େ ନୁହେଁ ଯେ ବେଶ। ପଣ୍ଡୁଆ ଆଡ଼େ ଦଉଥିଲା। ହଁ? ପଣ୍ଡୁଆ ଆଡ଼େ ଦଉଥିଲା, ଆମର ଆଡ଼େ ନାଇଁ ହେଇଥିଲା। ମୁଇଁ ତ ସରପଞ୍ଚକୁ କହିଲି ବୋଲେ ସେ କହିଲା, ତମରଟା ଯେବେ ଆଇଲେ ବି ପାଇବ, ତମେ ଟେନସନ୍ ନାଇଁ ନିଅ। ଏ ସବୁ ଖାଇଥ, କିଛି ଫିକା ଫୁକି ନାଇଁ କର। ଚାଲି, ଚାଲି। ଚାଲା ଚୁଲି ନାଇଁ, ସବୁ ଖାଅ। ଯଦି ଫିକଲ ବୋଲେ ନାଇଁ ପଇସା ଦବ କହିଲି। ଧୀରେ ଧୀରେ ଚାଲିଛି, ଚାଲୁ। ତମେ ବେଳବୁର ତକ ପଛେ, ବେଳବୁର ତକ ପଛେ ଖାଅ, ସବୁ ପୁରା ଫିନିଶ ହେବା କଥା ଥାଳି। ଯେନ୍ତା ମୁଇଁ ଫିନିଶ କରିଛେ, ହେନ୍ତା କରବା କଥା। ହଉ, ଚାଲୁ ଆଉ। ମୋର ଥାଳି ପୁରା ଫିନିଶ। ପୁରା ଏନ୍ କମେଡି ଅଛି। ସବୁ ହେଲା ଆଉ, ଚାଲୁ ଆଉ। ଦୁଇ ମୁଟୁ ସାଙ୍ଗରେ ଖାଇ ବସିଛ, ଆଉ ଆମେ ଦୁଇଟା ସାଙ୍ଗରେ। ସିଆଡ଼େ ବାପ ଝିଅ ସାଙ୍ଗରେ, ମୁଇଁ ମୋର ବାପା ଥାଳିରେ ଖାଇବି। ମାଛ ଖାଅ।